ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଜୟ ମା ସମଲେଇ। ବଡ଼ମାନଙ୍କୁ ମୋର୍ ଜୁହାର, ସାନମାନଙ୍କୁ ମୋର୍ ବହୁତ ସାରା ସ୍ନେହ। ମୁଇଁ ପ୍ରାଚୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍ ବାଇ ପ୍ରାଚୀ। ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣ ସମସ୍ତେ ଭଲ୍ ଥିବେ। ଆଉ ଆଜକା ମୁଇଁ ଆପଣମାନଙ୍କର ନିକେ ନେଇକରି ଆଇଛେଁ ପାଲକ୍ ପରଟା। ଆଉ ଶୀତ୍ ମାସେ ପାଲକ୍ ଶାଗ୍ ତ ବହୁତ ପରିମାଣରେ ମିଲସି। ଆଉ ଆଜି ଇଭିନିଂ ଟାଇମ୍ରେ ପାଲକ୍ ପରଟାର ରେସିପି ଆପଣମାନଙ୍କ ସହ ସେୟାର କରମି। ଭିଡ଼ିଓ ଭଲ୍ ଲାଗଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଲାଇକ୍ କରବେ ଆଉ ସାଙ୍ଗସାଥିମାନଙ୍କ ସାଙ୍ଗେ ସେୟାର କରବେ। ଚାଲୁନ୍ ଫିର୍ ଆଜିର ଭିଡ଼ିଓକେ ଷ୍ଟାର୍ଟ କର୍ମା। ଆଉ ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ ଆଉ ବେଲ୍ ଆଇକନ୍କେ କ୍ଲିକ୍ କରି କରି ଅଲ୍ କରବେ। ଭିଡ଼ିଓକେ ଷ୍ଟାର୍ଟ କରୁନ୍, କଣ୍ଟିନ୍ୟୁ କରୁନ୍। ଦେଖୁନ୍, ଇଟା ମୁଇଁ ପାଲଙ୍ଗ ଶାଗ୍କେ କୁରକୁଟି କରି କାଟି ନେଇଛେଁ। ଆଉ ଇନୁ ମୁଇଁ ଲେସୁନ୍, କଞ୍ଚା ମିର୍ଚା, ଚଟନି ପତରକେ ଦେଇଛେଁ। ଆଉ ଇଟାକେ ଦେଖୁନ୍, ଭଲସେ ନିନି ଧୁଇ ଦଉଛେ, ନିନି ଇଟା ଗ୍ରାଇଣ୍ଡିଙ୍ଗ କରବା। ଆଉ ମୁଇଁ ଆପଣମାନଙ୍କର ସାଙ୍ଗେ ପାଲଙ୍ଗ ଶାଗର ପରଟା ସେୟାର କରମି, ପାଲକ୍ ପରଟା, ଯେନ୍ଟା କି ବହୁତ ହି ବଢ଼ିଆ ଲାଗ୍ସି, ବହୁତ ହି ଟେଷ୍ଟି ରେସିପିଟେ। ତାପରେ ଦେଖୁନ୍, ଇଟା ଭଲସେ ଧୁଇ କରି ମୁଇଁ ଛାନି ନେଇଛେଁ, ଆଉ ଇଟାକେ ତାପରେ ଗ୍ରାଇଣ୍ଡିଙ୍ଗ କର୍ମା, ଭଲସେ ପେଷ୍ଟ ବନାମା ବିନା ପାଏନ୍ ଦେଇକରି। ତାପରେ ଦେଖୁନ୍, ମୁଇଁ ଇଟାକେ ପେଷ୍ଟ ବନେଇ ସାରି ନେଇଛେଁ, ପୁରା ବହୁତ ସୁନ୍ଦର ଭାବେ ଇଟାକେ ପିସେଇ ନେଇଛେଁ, ବହୁତ ବଢ଼ିଆ ଭାବେ ପିସେଇ ହେଇଯାଇଛେ। ତାପରେ ଦେଖୁନ୍, ଗ୍ରୀନ୍ କଲର୍ ବି କେନ୍ତା ବଢ଼ିଆ ଆଇଛେ ଯେ। ଆପଣମାନଙ୍କର ସାଙ୍ଗେ ଆଗକେ ମୁଇଁ ଏନ୍ତା ବଢ଼ିଆ ବଢ଼ିଆ ଭିଡ଼ିଓ ମାନେ ସେୟାର କରମି। ଆପଣମାନେ ଭିଡ଼ିଓ ମାନେ ପାଇବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍ କ୍ଲିକ୍ କରି କରି ଅଲ୍ କରିନେବେ, ଯେନ୍ଥିର୍ ଲାଗି କି ମୋର୍ ସବୁ ଭିଡ଼ିଓ ନୋଟିଫିକେସନ୍ ଆପଣମାନଙ୍କ ନିକେ ଯିବା। ତାପରେ ଦେଖୁନ୍, ମୁଇଁ ଯେନ୍ ପିସେଇକେ ରଖିଥିଲି ପାଲଙ୍ଗ ଶାଗର ପେଷ୍ଟକେ, ଇଟା ଗୁଟେ ଡାଲିଆରେ କାଢ଼ି ଦେଇଛେଁ। ଆଉ ତାପରେ ହେନୁ ଦେଇଦେମା ହଲ୍ଦି, ଟେଷ୍ଟ ବଢ଼ାବାର୍ ଲାଗି ହଲ୍ଦି ଟିକେ ଦେମା, ତାପରେ ନୁନ୍ ଦେମା ସ୍ୱାଦ ଅନୁସାରୁ, ଆଉ ଫେର୍ ଟିକେ ଦେଇ ଦଉଛେଁ ମୁଇଁ। ତାପରେ ଦେମା ଅଟା। ଆପଣମାନେ କେତେ ଅଟା ଛିଟକିବେ ସେ ଅନୁସାରୁ ଦେବେ। ଆମେ ଚାର୍ ଜଣ ଖାଇବାର୍ ଅଛେ ବେଲେ ସେ ଅନୁସାରେ ମୁଇଁ କରୁଛେଁ। ଆଉ ଆପଣମାନେ କେତେ ଜଣ ଖାଇବେ, କେତେ ତାପରେ ପାଲଙ୍ଗ ଶାଗ୍ ପିସିଛନ୍, ମୁଇଁ ପୁରା ପାଏ ପାଲଙ୍ଗ ଶାଗ୍କେ ପିସିଥିଲି ଏଇଟା। ଦେଖୁନ୍, ତାପରେ ଏଟାକେ ଏନ୍ତା କରି ଭଲ୍ ଭାବେ ଚିଟକି ନେବେ। ତାପରେ ଦେଖୁନ୍, ଟିକେ ଚିଟକି ଚିଟକି ମୁଇଁ ଯେନ୍ ହ୍ୱାଇଟ୍ ହ୍ୱାଇଟ୍ ଦିଶୁଥିଲା ଅଟା ମାନେ ସବୁ ଗ୍ରୀନ୍ ଦିଶିଗଲାନ। ତାପରେ ପାଣି ହେଇଯାଇଛେ, ଫେର୍ ଅଟା ଦେମା, ଫେର୍ ଚିଟକିମା। ଇ ପ୍ରୋସେସ୍ ପୁରା ଅଟା ହାର୍ଡ ହେବା ତକ୍ କରୁଥିମା। ଦେଖୁନ୍, ଚିଟକୁଛେଁ। ଏନ୍ତା କରି ଚିଟକି ତେଲ୍ ଯିବେ, ଚିଟକି ତେଲ୍ ଯିବେ ଖାଲି। ତାପରେ ଦେଖୁନ୍, ଚିଟକି କରି ପୁରା ମୁଇଁ ଟିକେ ହାର୍ଡ କରି ନେଲିନ ପୁରା। ବହୁତ ବଢ଼ିଆ ଭାବେ ହେଇଯାଇଛେ। ତାପରେ ଆମେ ଏଟାକେ ଗୁଲି ବନାମା, ଫେର୍ ଟିକେ ଚିଟକି ଦେମା। ଆଉ ଆପଣମାନେ ଯଦି ଚାହିଁବେ ବେଲେ ଚିଟକି ସାରିଲା ପରେ ତେଲ୍ ଟିକେ ଦେଇଦେବେ ଅଟା ଉପରେ, ଆଉ ଗୁଲି ବନାବେ, ଫେର୍ ଟିକେ ସାନି କରି। ଏଟା ଦେଖୁନ୍, ମୁଇଁ ଜଲ୍ଦି ଜଲ୍ଦି ସବୁ ଗୁଲି ମାନେ ବନେଇ ନଉଛେଁ। ବହୁତ ବଢ଼ିଆ ଲାଗ୍ସି ଶୀତ୍ ମାସେ ଏନ୍ତା ପରଟା ମାନେ ଖାଇବାର୍ ଲାଗି। ତାପରେ ଦେଖୁନ୍, ଗୁଲି ମାନଙ୍କୁ ମୁଇଁ ପେଡ଼ା ବନେଇ ନଉଛେଁ। ଆଉ ଇଟାକେ କିନି ଭଲସେ ତାପରେ ବେଲମା। ତାପରେ ଦେଖୁନ୍, ମୁଇଁ ପେଡ଼ା ମାନଙ୍କୁ ଅଟାରେ ଡିପ୍ କଲି ଆଉ ହାତେ ଇଟାକେ ବେଲମି। ଆପଣମାନେ ଯେନ୍ତା କରି ବେଲଲେ ଚଲବା, ଗୋଲ କରି ବେଲଲେ ଚଲବା, ତିନ୍ କୁଟିଆ କରି ବେଲଲେ ଚଲବା, ଚାର୍ କୁଟିଆ କରି ବେଲଲେ ଚଲବା। ମୁଇଁ ଦେଖୁନ୍ ପହେଲା ଗୋଲ କରି ଦଉଛେଁ, ତାପରେ ତେଲ୍ ଦେଇ ଦଉଛେଁ ଟିକେ ମଝି। ଆପଣମାନେ ଘି ବି ଲଗେଇ ପାରନ୍ ଇନୁ, ମୁଇଁ ଘି ନାଇଁ ଲଗେଁ, ତେଲ୍ ଲଗଉଛେଁ। ଦେଖୁନ୍, ଗୁଟେ ସାଇଡ୍ରୁ ଦେଇକରି ଫୋଲ୍ଡ କରିଦେଲି, ତାପରେ ଆର ସାଇଡ୍ରୁ ବି ଦେଇକରି ଇଟା ଫୋଲ୍ଡ କରି ଦଉଛେଁ। ଆଉ ତାପରେ ତିନ୍ କୁଟିଆ ପରଟା ବନଉଛେଁ ମୁଇଁ। ଫେର୍ ଅଟା ଦେମା ଆଉ ଫେର୍ ତାକେ ବେଲମା। ତିନ୍ କୁଟିଆ ଯେନ୍ ହେଇଛେ, ତିନି ସେପ୍ ଆଡୁ ବେଲତେଲ୍ ଯିବେ, ପୁରା ବହୁତ ବଡ଼ ବା, ଯେତ୍କି ଆପଣମାନେ ବଡ଼ କରବାର୍ ଚାହୁଁଛନ୍। ଜହ ମୁଟା ନାଇଁ କରବେ କି ଜହ ପତଲା ନାଇଁ କରବେ। ଜହ ପତଲା କଲେ ପାପଡ଼ ହେଇଯିବା, ଆଉ ଜହ ମୁଟା କଲେ ଭଲ୍ ନାଇଁ ଲାଗେ, ବେଲେ ହେଥିର୍ ଲାଗି। ତାପରେ ଦେଖୁନ୍, ଗୁଟେ ହେଇଗଲା, ଫେର୍ ଗୁଟେ ପେଡ଼ାକେ ମୁଇଁ ଅଟାରେ ଡିପ୍ କରିକରି ଫେର୍ ଗୁଟେ ଆପଣମାନଙ୍କୁ ବେଲି କରି ଦେଖଉଛେଁ। ବହୁତ ହି ଟେଷ୍ଟି ଲାଗ୍ସି ପରେଟା, ଛୁଆରୁ ବଡ଼ମାନେ ସମସ୍ତେ ଖାଇପାରବେ। ଆପଣମାନେ ଇ ପରେଟାକେ ଲଞ୍ଚ ଟାଇମ୍ରେ, ଇଭିନିଂ ସ୍ନାକ୍ରେ, ତାପରେ ଡିନର୍ରେ ଖାଇପାରବେ। ଆମେ ଆଜକା ଡିନର୍ରେ ଇଟା ଖାଉଛୁଁ। ଆପଣମାନେ ଆଗକେ ଏନ୍ତା ପରେଟା ରେସିପି ମାନେ ଜାନବାର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, କମେଣ୍ଟ ନିଶ୍ଚୟ କରୁନ୍, ସାଙ୍ଗସାଥି ମାନଙ୍କର ସାଙ୍ଗେ ଭିଡ଼ିଓକେ ସେୟାର କରୁନ୍। ତାପରେ ଦେଖୁନ୍, ଦୁହି ସାଇଡ଼୍ରୁ ତେଲ୍ ଦେଇକରି ଫୋଲ୍ଡ କରି ଦଉଛେଁ ମୁଇଁ। ଆଉ ଫେର୍ ତିନି ସାଇଡ଼୍ରୁ ଅଟା ଟିକେ ଟିକେ ଦେଇକରି ଠିକ୍ ପହେଲାଟା କେନ୍ତା ବେଲିଥିଲା, ସେ ପ୍ରୋସେସ୍ରେ ବେଲତେଲ୍ ଯିବେ ତିନି ସାଇଡ଼୍ରୁ। ଆଉ ଇ ପାଲକ୍ ପରେଟା କିନି ବହୁତ ହି ସଫ୍ଟ ହେସି, ବହୁତ ହି ଟେଷ୍ଟି ଲାଗ୍ସି ଆଉ ବହୁତ ହି ହେଲ୍ଦି ଏ। ଆଉ ଇନୁ ବହୁତ ପ୍ରୋଟିନ୍ ମାନେ ବି ଥିସି ପାଲକ୍ ଶାଗରେ, ଆପଣମାନେ ଜାନିଥିବେ। ଆଉ ଶାଗ୍ ତ ପୁରା ହେୟାର ଗ୍ରୋ କରବାର୍ ଲାଗି ବହୁତ କାମ୍ ଦେସି। ଇଟା ଦେଖୁନ୍, ମୁଇଁ ସବୁ ପରେଟା ମାନେ ବେଲି ନେଇଥିଲି ନ। ତାପରେ ଦେଖୁନ୍, ମୋର୍ ତାୱା ଗରମ ହେଇଯାଇଛେ, ତାୱାରେ ଦେଇ ଦେଇଛେ ଆମେ ପରେଟା। ଗୁଟେ ସାଇଡ଼୍ରୁ କିନି ଟିକେ ଟିକେ ହେବାକେ ଦେମା। ଆଉ ତିନି କନ୍କେ ଦେଖୁନ୍, ଟିକେ ଟିକେ ମୁଟା ରହିଥିସି ବେଲେ ଏନ୍ତା କରି ମୁଇଁ ହାତେ ଟିକେ ଟିକେ ଦେଖେଇ ଦଉଛେଁ। ଆଉ ଫୁଲି ବସଲାନ ଦେଖୁନ୍। ଦେଖୁନ୍, ବଢ଼ିଆ ସେ ଫୁଲି ଗଲାନ, ଆଉ ପରେଟା ବି ବହୁତ ବଢ଼ିଆ ସେ ସେକି ହେଇଯାଇଛେ। ତାପରେ ଇନୁ ଦେମା ତେଲ୍। ଦେଖୁନ୍, ମୁଇଁ ତେଲ୍ ଦେଇ ଦଉଛେଁ। ଆପଣମାନେ ତେଲ୍ର ଜାଗାରେ ଘି ବି ଦେଇପାରବେ, ବଟର୍ ବି ଦେଇପାରବେ। ମୁଇଁ ବାକି ତେଲ୍ ଦଉଛେଁ, ରିଫାଇନ୍ ତେଲ୍ ଯେନ୍ଟା କି। ଦେଖୁନ୍, ମୋର୍ ପରଟା କେତେ ବଢ଼ିଆ ଭାବେ ହେଇଯାଇଛେ। ପରଟା ହେଟା ଗୁଟେ କାଢ଼ିଦେଲି, ଫିର୍ ଗୁଟେ ପରଟା ବନେଇଦେମା। ବହୁତ ହି ଟେଷ୍ଟି ଲାଗ୍ସି ପୁରା। ଆଉ ଇ ରେସିପିଟା କିନି ମାଉଥ୍ ୱାଟରିଂ କହେସି, ପୁରା ହେସି। ମୁଇଁ ଇହାଦେ ଇଟା ଆପଣମାନଙ୍କର ସାଙ୍ଗେ ଭଏସ୍ ଓଭର୍ କରୁଛେଁ, ପୁରା ମତେ ପୁରା ଖାଇଥିଲି ଯେତେବେଲେ ସେଟା ସୋର୍ ଲାଗୁଛେ ପୁରା। ବହୁତ ବହୁତ ବଢ଼ିଆ ଲାଗ୍ସି, ବହୁତ ହି ଟେଷ୍ଟି ରେସିପିଟେ। ଆଉ ଏଠି ଛୁଆରୁ ବୁଢ଼ା ମାନେ ସମସ୍ତେ ଖାଇପାରବେ। ଆଉ ଛୁଆମାନେ ଯଦି ପାଲଙ୍ଗ ଶାଗ୍ ନାଇଁ ଖାଉଥିବେ ବେଲେ କିନି ଗ୍ରୀନ୍ କଲର୍ ପରେଟା ବୋଲି ତାହାକୁ ମାନଙ୍କୁ ଦେଇପାରବେ, ସେମାନେ ଖାଇପାରବେ। ଦେଖୁନ୍, ତାପରେ ଇନୁ ବି ମୁଇଁ ଇଟା ଅଟା ଦିଶୁଛେ ହ୍ୱାଇଟ୍ ହ୍ୱାଇଟ୍, ସେନ ସବୁ ଇଟା ତେଲ୍ ଲଗେଇ ଦଉଛେଁ। ପରେଟା ଆମର ବହୁତ ବଢ଼ିଆ ଭାବେ ହେଇଯାଇଛେ ଦେଖୁନ୍। ତାପରେ ମୁଇଁ ପ୍ଲେଟ୍ରେ କାଢ଼ିକରି ଆପଣମାନଙ୍କୁ ଦେଖଉଛେଁ। ମୋର୍ ପରେଟା ମାନେ ରେଡି ହେଇଥିଲା, ଆଉ ମୁଇଁ ଆପଣମାନଙ୍କର ସାଙ୍ଗେ ପରେଟା ସର୍ଭ କରିକି ଦେଖେଇଛେଁ ଦେଖୁନ୍। ଆଉ ଇଟା ମୋର୍ ଟେଷ୍ଟି ପାଲକ୍ ପରେଟା ମୁଇଁ ରେଡି କରିଛେଁ, ଆଉ ସାଇଡ଼୍ରେ ଦୁଇଟା ମିର୍ଚା ନେଇଛେଁ, କଞ୍ଚା ମିର୍ଚା। ଆଉ ପାଲକ୍ ପରେଟା ସାଙ୍ଗେ ମୁଇଁ ସର୍ଭ କରିଛେଁ ଦେଖୁନ୍ ଆଲୁ ତରକାରୀ, ଆଲୁ ଟମାଟର ତରକାରୀ। ଆଉ ଆଲୁକେ ମୁଇଁ ଲମ୍ବା ଲମ୍ବା କରି କାଟିକରି ତରକାରୀ ରାନ୍ଧିଛେଁ। ଆଉ ଆପଣମାନେ ଇ ପାଲକ୍ ପରେଟା ସାଙ୍ଗେ ଦହି, ଆଚାର ଖାଇପାରବେ। ଆଉ ଇ ପାଲକ୍ ପରେଟାକେ ଆପଣମାନେ ଲଞ୍ଚ, ଡିନର୍ ଆଉ ବ୍ରେକଫାଷ୍ଟରେ ବି ଖାଇପାରବେ। ଆପଣମାନେ ଥରେ ଇ ପାଲକ୍ ପରେଟାକେ ବନଉନ୍, ଟ୍ରାଏ କରୁନ୍, ବହୁତ ହି ଟେଷ୍ଟି ଆଉ ବହୁତ ହି ବଢ଼ିଆ ଡିଲିସିୟସ୍ ରେସିପିଟେ। ଚାଲୁନ୍ ଫିର୍ ଆଜିର ଭିଡ଼ିଓକେ ଇନୁ ଏଣ୍ଡ କରୁଛେଁ, ଫିର୍ ଗୁଟେ ନୂଆ ଆଉ ଫ୍ରେଶ୍ ଭିଡ଼ିଓରେ ଭେଟ୍ ପଡ଼ମା। ବାଏ, ଜୟ ମା ସମଲେଇ, ଜୟ କୋଶଲ। ବାଏ।